ହ୍ୟାଲୋ ଗାଇସ୍, ଜୟ ମା ଭଣ୍ଡାରୀ, ଜୟ ମା ମାଣିକେଶ୍ୱରୀ, ଜୟ ମା ଲଙ୍କେଶ୍ୱରୀ, ଜୟ ମା ଇଷ୍ଟ, ଜୟ ମା ସରସ୍ୱତୀ। ଆଉ କେନ୍ତା ଅଛ ଫ୍ରେଣ୍ଡସ୍? ସବୁ ଭଲ୍ ଥିବ, ମୁଇଁ ବହୁତ ଭଲ୍। ଏଇଟା ଫାର୍ଷ୍ଟ ଟାଇମ୍ ଇ ବର୍ଷର ନ୍ୟୁ ଫାର୍ଷ୍ଟ ବ୍ଲଗ୍ ଏ। ଆଉ ଯେତେ ବି ଆମର ଦିଦା ଫ୍ରେଣ୍ଡ ଅଛନ୍, ଖସିଗୁଡ଼ାକେ ଭାଗି ଆସନ୍, ବହୁତ ଏନ୍ଜୟ, ବହୁତ ମସ୍ତି କର୍ମା। ଆଉ ଆମେ ବରାତି ଯିମା ଖସିଗୁଡ଼ା ଟୁ ବାଗବାହାଲ। ଆଉ ଯେତେ ଫ୍ରେଣ୍ଡ ସବୁ ଆସ, ପୁରା କୁଟେଇ ଦେମା ଆଜି। ଆର୍ ଆପଣଙ୍କ ଫାର୍ଷ୍ଟ ଟାଇମ୍ ଏଇଟା ଆଉଛେ, ଆମର ନେମ୍ ବୋର୍ଡ ବି ଦେଖି ପାରୁଥିବେ, ପୁରା ନ୍ୟୁଟା ଲାଗିଛେ। ଏଇଟା ଆକ୍ଚୁଆଲି ଆମର ପୂଜା ପାଠଟା ହେଇଗଲାନ, ଦେଖି ପାରୁଥିବେ। ଆଉ ସେ ଟିକେ ନଡ଼ିଆ ଟିପା ଟିପି ଟିକେ କରୁଛନ୍। କେତେ? ପିଣ୍ଟୁର ତାର ମାମା ଟିଭି କାଲି ହିନ। ଏଇଟା ଅଛି ଆମର ଗାଡ଼ି ନେମ୍ ବୋର୍ଡ। ଆମର ଭଞ୍ଜା ଟିଟା ମାରି ହଉଛନ୍। ଭଞ୍ଜା ଦି ପଟ ଟିକେ ହେଇଯିବ ଆଜି। ଦି ପଟ ଟିକେ ମାରା ପରେ କାଣା କହିବି ମାମୁ? କିଛି କିଛି ଗୋଟେ ଯାଉ ଆଜି ପଦେ। ଆସ, ଏନ୍ଜୟ କର୍ମା। ବାଗବାହାଲ ଆଡ଼େ ବରାତି ଯାଉଛୁଁ। ଖସିଗୁଡ଼ାରୁ। ଖସିଗୁଡ଼ାରୁ। ଯେତ୍କି ବି ଦିଲଦାର ଫ୍ୟାନ୍ ଅଛନ୍, ସବୁ ଆସନ୍। ପାଖଟା ପାଖି ବି। ଯେ ପେଡ଼୍ ଅର୍ଗାନ ସବୁ ସେଟିଂ ହେଲା ନାଇଁ କେନ୍ତା? ସେଟିଂ ହେଲା ନା, ଦେଖି ପାର। ଠିକ୍ ଅଛେ ଫ୍ରେଣ୍ଡ, ତ ଚାଲ ଟିକେ ଦେଖେଇଦେମା। ଆକ୍ଚୁଆଲି ଆମର ଇଆଡ଼େ ଆମର ପପୁ ସଲା ବି ଅଛନ୍, ଇଏ ଦେଖି। ହାଇ, ହ୍ୟାଲୋ, ନମସ୍ତେ, କେନ୍ତା ଅଛ ସମସ୍ତେ? ସବୁ ଲୋକ ଆସ, ଆଜି ଖସିଗୁଡ଼ା ପ୍ରୋଗ୍ରାମ ଅଛେ, ଖସିଗୁଡ଼ାରୁ ଯିମା ଏଇଟା ବାଗବାହାଲ। ତ ଯେତେ ବି ଦିଲଦାର ଫ୍ୟାନ୍ ମାନେ ଅଛ, ଭଲ ପାଇବାର ଦଉଛ, ସବୁ ଲୋକ ଆସ, ମଜା କର୍ମୁ, ମସ୍ତି କର୍ମା, ଏନ୍ଜୟ କର୍ମୁ। ଇଆଡ଼େ ପେଡ଼୍ ଅର୍ଗାନ ଦେଖି ପାରୁଥିବେ, ପୁରା ସେଟିଂ। ଦିଲଦାର ମେଲୋଡି ବାଲା, ଚାଲ ଟିଫିନ ଖାଇ। ଆର୍ ଇଆଡ଼େ ଆମର ଭାଇ ଗୋଟେ ବି ଅଛେ, ଦେଖ, ଦି ପଦ ହେଇଯାଉ ଭାଇ। ଆଜିଟା ତ ଆମ ଖସିଗୁଡ଼ାରୁ ବାଗବାହାଲ ଅଛେ। ଆଜି ଖୁବ୍ ଖୁସି ଲାଗୁଛେ। ଟିକେ ଏନ୍ଜୟ କରବାର ଅଛି, ଖାଲି ଟିଫିନ ଟିକେ ଖେଇ କରି ଟିକେ ଗାଧେଇକିନି, ଗାଧେଇକିନି, ନାଇଁ କେଁ? ତ ଫ୍ରେଣ୍ଡ, ଚାଲ ଏବେ ଆଗକେ ଆମେ ଆକ୍ଚୁଆଲି ଆରୁ ଦେଖୁଛ, ପୁରା ସିନ୍ ମାନେ ଖତର ଜବରଦସ୍ତ। ଆର୍ ଇଆଡ଼େ ଅଛେ, ତ ଆମେ ଏବେ କିଛି ନାଇଁ, ଟିଫିନ୍ ଟୁଫା ଟିକେ ଖାଇଯିମା। ତ ଚାଲ, ପହେଲା ମୁଇଁ ଏବେ ସବୁ ଦେଖେଇ ଦଉଛେଁ। ଆଉ ଫ୍ରେଣ୍ଡସ୍, ଆକ୍ଚୁଆଲି ଆମେ ଏବେ ଟିଫିନ୍ ଖାଇବାକୁ ଏଇଟା ଆସିଯାଇଛୁଁ। ଆଉ ଆଜି ଫାର୍ଷ୍ଟ ଟାଇମ୍ ଏକା ବନଉଛେଁ କେତେ 6 ମାସରୁ। ଦେଖି ପାରୁଥିବେ, ଇଆଡ଼େ ସବୁ ବସିଛନ୍। ବିଲ୍ କେତେ ଅଛି ଦେଖଲ ଖେ। କାଣା କହେମି? ଏବେ ଆମର ଉଦିତ ଭାଇ ଗୋଟେ ଅଛନ୍, ଚାଲ ମୁଇଁ ଟିକେ ସେ ପଚରାଇ ଦଉଛେଁ। ଭାଇ, ଆଜି ଟିକେ କହ। କାଣା ଦେଖ, ଭଲ୍ ଲାଗୁଛେ ସବୁ, ଆସବ ଦେଖି ଦୁଖା ବାଗବାହାଲ ଟିକେ। ବାଗବାହାଲ ବରାତି ଯିମା ହେଲା, ତ ସିଓର ଆସ ସବୁ, ଆର୍ ଧୁରକୁଟା ମଜେଇ ଦିଅ ହେଲା। ଆଉ ଚାଲ ଫ୍ରେଣ୍ଡସ୍, ଏମିତି ଲାଗି ରହ ଆର୍ ସବକେ ଦେଖ। ଦେଖି ପାରୁଥିବେ, ଯାଟା ସେ ଟିଫିନ୍ ଛିନା ଛୁନି ଚାଲିଛେ, ମୁଇଁ ଆଉ ଦେଖେଇ ଦଉଛେଁ। ଏଡ଼େ ଆମର ଢୁଲିଆ ଅଛନ୍, ଦି ପଟ ଟିକେ ଆଜି ଲାଗି ହେଇଯାଉ ଗେଲା। ହେନ୍ତି କେଁ? ଆର୍ ଇଆଡ଼େ ଆମର ନେତା ଗୋଟେ ବସିଛନ୍, ମୁଇଁ ଟିକେ ଖାସ୍ କିନା ଦେଖେଇ ଦଉଛେଁ ଆମର ନେତା ଆଜ୍ଞା। ନେତା ଆଜ୍ଞା, ଜୁହାର। ଭଲ୍ ଅଛନ୍ ତ? ହଁ, ଯେ କିଟା କେନ୍ ଉଠିଛନ୍ ଇଟା? ଆଜି ବେଲେ ଏବେ ଉଠିଛେ। ହଏ। ବେଲେ କେନ୍ ଚିହ୍ନା? ଶଙ୍ଖ ଚିହ୍ନା ସେ ପଦ୍ମ ଚିହ୍ନା ପର ଲାଗୁଛେ ଯେ? କେଲା ଚିହ୍ନା ଥି। ଜୟ କଳାହାଣ୍ଡି। ନାଇଁ କେଁ? ଠିକ୍ ହେ। ଇଆଡ଼େ ବାକିଟା ସବୁ ଯାର ମାତେ ସେ ଦେଖି ପାରୁଥିବେ। ଆମର ଟୁଲୁ ତ ଇଟା ଖୁବ୍ ଖାଇ ଦଉଛେ ଆଜି, ଦୁଇଟା ଗୁଲାବ ଜାମ। ହଁ, क्या हुई? ଟିକେ ମାର। ମାର, ମାର। ଉତରା। ଯେତେ ବି ଦିଲଦାର ଫ୍ୟାନ୍ ଅଛ, ସବୁ ଆସ, ଖେଲ୍ କର୍ମୁ ଆଜି ଖସିଗୁଡ଼ାନେ। ଆଉ ବରାତି ବାଗବାହାଲ। ପୁରା ଆସ, ଖେଲ୍ କର୍ମା। ଚାଲ, ହେନ୍ତି ଆମେ ଖେଲ୍ କର୍ମୁ ହୋ। ତମର ଭାଗ୍ୟରେ ଟିଫିନ୍ କାଁଟା ପଡ଼ିଛେ? କେଲା, ମିଠା ସରଲା ନା। ସରିଗଲା ନା। ଇଆଡ଼େ ଆମର ବବା ଟିକେ ଇଟା କେତେବେଲେ ଟିଫିନ୍ ମିଲବା ବୋଲି। ଗାଇସ୍, ଆମକେ ତ ମିଲବାର ନି ଗାଇସ୍, ଜଗିଛୁ, ଭୁକ୍ ଭୁକା ଲାଗିଗଲା ନା, ଆର୍ ସକାଳ ଧରମା କିଛି ବି ନି ଖେନା, ଘରେ ଭାଗି ଆସିଛୁ ଆର୍। ଆସ ସବୁ ଲୋକ ଭେଟମା, କୋଲେରୀଗୁଡ଼ା ନେ ପ୍ରୋଗ୍ରାମ ଅଛେ ଆମରଟା। କୋଲେରୀଗୁଡ଼ା, ଖସିଗୁଡ଼ା। ଖସିଗୁଡ଼ା, ହଁ, ଖସିଗୁଡ଼ା, କୋଲେରୀଗୁଡ଼ା। ଆଉ ଏବେ ଟିଫିନ୍ ଆମର ବବାକେ ତ ନି ମିଲବା ଯେ ମନ ମଲି ଯାଉଛେ। ହଁ, ଯେ ହେଲା ନା ଆମର ଲାଗି। ହେଲା ନା, ଦେଖି ପାରୁଥିବେ ଟିଫିନ୍ ବି। ଏବେ ଆଜି ଖୋଇଛେ ମୁଇଁ ମିଠା, କାଲି ଖେଲି ଆଲୁ ଚପ୍। ଖିରମନ୍, ଆଲୁ ଚପ୍ ଆର୍ ଖିରମନ୍। ଆର୍ ଆଜି ଖସିଗୁଡ଼ା ନ ଅଛେ, ବରାତି ଯିବାଟା ବାଗବାହାଲ। ଆର୍ ଏଇଟା ଆମର ଛୋଟ ଛୋଟ ଭାଇ ମାନେ ଦେଖବା ଲାଗି ଆସିଗଲେ ନା, ଦେଖି ପାରୁଥିବେ। ଚାଲ, ମୁଇଁ ଏରାକେ ଦେଖଉଛେଁ ହେଲା ସେ ସାଇଡ୍ରେ। ଆଉ ଇଆଡ଼େ ଅଛେ ଆମର ବେଦୀ। ବେଦୀ ବି କେନ୍ତା ଅଛେ କମେଣ୍ଟରେ ଖାଲି କହେବ ହେଲା। ଇଆଡ଼େ ଆମର୍ ସେନାପତି ମହାରାଜ ମାନେ ଟିକେ ଏକ୍ସଟ୍ରା ଏକ୍ସଟ୍ରା ବସିଛନ୍ ଇଆଡ଼େ, ଦେଖି ପାରୁଥିବେ। ଆଉ କାଣା ଗିରିଦା, କାଣା କାଣା ପଡ଼ିଛି ତମର ଭାଇ କହ ଦି ପତାର? କେଲା ପଡ଼ିଛି। ଓହୋ। ମିକ୍ସଚର। କେଲା, ଗୋଟେ ଥିଲା ଖାଇଲି। ହଁ। ହେତ୍କି ଥିଲା। ହେତ୍କି ଥିଲା। ଇଟା ଆମର କଂସ ମାମୁ ଗୋଟେ, ଯେନ୍ତା କି ସେମାନେ ପୁରା କଂସ ପୁରା ବି ଦିଶଛନ୍। ହଁ, ଏକ ନମ୍ବର ଗୋ, ଭେରି ଗୁଡ୍। ଯେ ଦୁଇ ପଟ ଟିକେ ଆଜି ହେଇଛେ, ତମେ ତ କେନ୍ତା ସବ୍ କନ ଦୁଇଟା କଦଲୀ ଧରିଛ ଯେ? ଏଇଟା ତ ଭଞ୍ଜା ବୋଲେ ସେ ଆଜ୍ଞା ଆଣିଥିଲେ, ଆଣିଥିଲା ପରେ କହିଲି ଯେ କଦଲୀ ମୁଁ ଗୋଟେ ଦେବା ଜାଗାନେ ଦୁଇଟା ଦେଇ ଦେଇଛ। ଓହୋ, ଗୋଟେ ଏକ୍ସଟ୍ରା ଫ୍ରି। ଏଇଟା ହଏ। ବୋଲେ ତମେ ଟିକେ ମୋଟା ସୋଟା ଅଛ ଯେ ଆର୍ ଗୋଟେ ଖାଇଥିବ ଆଜ୍ଞା ବୋଲି। ମାର ଦେବାଟା ନାଇଁ ସେ। ହଏ, ହଏ, ହଏ। ହଁ, ପେଟ୍ ବି ହେନ୍ତି କଂସ ଲୋକର ହେବା ନାଇଁ। ଏଇଟା ଆମର ରାମ ଦାଇ ଲୋକ ଅଛନ୍ ଏଇଟା। ଯେ ତମର ଭାଗ୍ୟ ନାଇଁ, ଆକ୍ଚୁଆଲି ସରେଇ ଦେଲ ନା ଯେ ସବୁ। ମୋରଟା ସରିଗଲାନେ, ଟିକେ ଅଛି। ହେନ୍ତି କି? ହଏ। ଦେଖିପାରୁଥିବେ ଫ୍ରେଣ୍ଡସ୍, ତ ଇଆଡ଼େ କିଲୋମିଟର ହିସାବେ ଏଟା ବନା ହେଇଛେ ଆଜିଟା। ଇଆଡ଼େ ଆମର ଛୋଟ ଭାଇ ଗୋଟେ ପୁରା ଆଗରେ ମୋର ଫଟୋ ବି ଆସ ବୋଲଛେ ନାଇଁ କେଁ? ଇଆଡ଼େ ଦେଖି ପାରୁଥିବେ ନା। ଏନ୍ତା ଅଛି। ଦେଖି ପାରୁଥିବେ ଫ୍ରେଣ୍ଡସ୍, ତ କେନ୍ତା ଅଛି, ଖାଲି ଗଣେଶ ବି ପୁରା ନ୍ୟାଚୁରାଲ ପୁରା ବନା ହେଇଛେ, ବହୁତ ସୁନ୍ଦର ସେ। ଆଉ ପାଣି ପୁଣା ବି ସୁବିଧା କରା ହେଲାନା, ଦେଖି ପାରୁଥିବେ। ଆରୁ ଇଆଡ଼େ ପୁରା ଗଜବ ଗଜବ, ପୁରା ଖତରନାକ ବେଦି, ପୁରା ଏକ ନମ୍ବର ଜାଗା ନା ଅଛି। କେ ଜାନେ ଗାଡ଼ି ଟିକେ ପଶି ନି ପାରେ। ବାକି ସବୁ ଭଲ୍ ଲାଗ୍ବା ସିଆଡ଼େ। ବାକି ଏଟା ଟିଫିନ୍ ଟିଫାନ୍ ଟିକେ ଚାଲିଛେ। ଚାଲ ଫ୍ରେଣ୍ଡସ୍, ସେତିକିନା ବ୍ଲଗ୍ ଲାଗି ରହନ୍, ଦେଖମା ଆଉ। କାଣା ଖାଉଛ ଟିକେ ଦି ପତ୍ ହେଇଯିବ। ଚିକେନ ନେଇ ଦେଇଥିଲି, ଏବେ ଚିକେନ ଦେଲେ, ଏଇଟା ଖାଉଛୁ। ମଟନ। Mutton, mutton. ଦେଖ, ଏଇଟା ଆମ ବବା କେଟା ଫୁଲ ନା ଏଇଟା ଦେଖି ପାରୁଥିବେ। ହେ ଦେ, ଇଆଡ଼େ ହେମାନ ଭାଇ ଏଇଟା ମାନେ ଖାଉଛନ୍। ଦାଇଲ, ଦୁଇ ଥର ଭାତ ଖାଇଲେ। ଆଉ ବାକି ତ ସିଆଡ଼େ ବସିଛନ୍ ତା ଯେ। ସବୁ ଇଆଡ଼େ ବସିଛନ୍, ସବୁ ଲୋକ ଖାଇ ସବୁ ଲୋକ ଖାଇ ସାରିକି ଉଠଲେ ନା, ମୁଇଁ ବି ଟିକେ ଖାଉଥିଲି, ସେଥିପାଇଁ ବନେଇ ନି ପାରି। ଟିକେ ସିଆଡ଼େ ଉଠୁଛନ୍ ଆର। ଯେ ଆଜି ପ୍ରୋଗ୍ରାମର ରିଦମ କେତେ ହାଇ ନେ ଥିଲା ଆଜି? ଆଜି ପୁରା ରିଦମ ଗୋଟେ ହାଇ ନେ ଥିଲା। ଆଜି ଭଲ ଲାଗଲା ସବୁ କରନୁ। ଆଜି ଭଲ ଲାଗଲା। ବାକି ଜଙ୍ଗଲ ଏରିଆ ଟିକେ ଜଙ୍ଗଲ ଏରିଆ ଟିକେ ହେଇଗଲା। ମୁଇଁ ଗୋଟେ ଟାଇମ୍ ଗାନେ ପଡ଼ବା ଯେ ଆଜି ପୁରା ଧମାଲ ଗୋଟେ, ଯେନ୍ତା କି ଦର୍ଶକ ମାନେ ସବୁ ଦେଖୁଥିବେ ଯେ ହାଇ। ବାକି ତେନେ ବି ହାଇ ନେ ଥେ ଆଜି। ହଁ, ଆଜି ହାଇ ନେ ଥେ। ହାଇ, ସବୁବେଲେ ହାଇ ନେ ଥେ। ମ୍ୟାଡମ ତୁଇ ଯାଇଥିଲେ କି ନି? ହେଥିଲାଗି ହାଇ ନେ ଥିଲା। ହଁ। ବେଶ, ତ ଇଆଡ଼େ ଆମର ହିମାନ ଭାଇ ଟିକେ ହେଇଯାଉ ଦି ପତ୍। ଏବେ ଆମର ଆସିବ ଦି ପତ୍ ଟିକେ ହେଇଯିବା ଏବେ। ବା ଦି ପତ୍ ଟିକେ ମାର। ଆଇଥିଲୁ ଭଲ୍ ହେଇଛେ, ବାକି ଭଲ୍ ବି ହେଲା। ଆରୁ ଯେତେ ଖେଲ୍ କରବାର ସେ ଖେଲ୍ ଦେଲୁ ନା, ଆରୁ ଇଟା ଖାଇ ଫାଇ କରି ଏବେ ଯିମୁ, ଡାଇରେକ୍ଟ ଯିମୁ ନା ବୋଲୁଛ ତ ଦେଖମୁ, କାଲକେ ଖେଲ୍ କରବାକେ ପୁରା ଫୁଲ୍ ଟ୍ରାଏ କରମୁ। ଆଜି ଯାହା ହେଲେ ବି ଟିକେ ଜଙ୍ଗଲ ଏରିଆ ଥିଲା। ତେନେ ବି ହାଇ ରିଦମ ନେ ଥିଲା ନି ସେ। ଟିକେ ଜି ଥିଲା। ଯେହେଲେ ବି ଯେତେ ଜଙ୍ଗଲ ଜଙ୍ଗଲ, ଟାଉନ ଟାଉନ, ଯେନ୍ତା ମା ସନ୍ତୋଷୀ ସନ୍ତୋଷୀ ଆର୍ ଯେନ୍ତା ମା ମେଲୋଡି, ଯେତେ ହେଲେ ବି ସନ୍ତୋଷୀ ସନ୍ତୋଷୀ ନା ହେନ୍ତା। ବେଶ। କାଲକେ ଖେଲ୍ ହେବା, ଯେତେ ବି ଅଛ ସବୁ ଆଇବ। ହଁ। ଖଲିଆପାଲି, ଖଲିଆପାଲି ଆଇବା, ଖଲିଆପାଲି ନା? ବଡ଼ଚେର ଗାଁ। ହେଁ? ସାଞ୍ଚେର ଗାଁ ଆଜ୍ଞା, ମିଷ୍ଟେକ୍ ହେ। ଖଲିଆପାଲିରୁ ତୁ ସାଞ୍ଚେର ଗାଁ ନା? ହଁ। ହଁ, ତ ହେଟା ତ ନା, ଖଲିଆପାଲି ଆଇଲେ ତୁ ସାଞ୍ଚେର ଗାଁ ଆସବେ। ଠିକ୍ ଅଛେ ଫ୍ରେଣ୍ଡସ୍, ତ ଏତ୍କି ନା ଏକା ବ୍ଲଗ୍ ଏଣ୍ଡ କର୍ମା। ତ ଚାଲ ଫ୍ରେଣ୍ଡସ୍।